ଇ ଶାଢ଼ୀ ଆପଣଙ୍କୁ ପୁରାପୁରି ପିନ୍ଧିକିରି ଦେଖା ହେବା। ଦେଖୁନ୍, ଧଡ଼ ଧାଡ଼ ଧଡ଼ ଧାଡ଼ କୁଞ୍ଚ ମାନେ ପଡୁଛେ। ଲୁକ୍ ଦେଖୁନ୍ କେନ୍ତା ଆସୁଛେ, ମାନେ ସେ ଫଲ୍ସ ବି ଦେବାକେ ନାଇଁ ପଡ଼େ ନାନୀ। ନାଇଁ ପଡ଼େ। ଆରେ ବାହ, କାମ ଦେଖୁନ୍, ଆଞ୍ଚଲ ନାନୀ ପୁରା ବଢ଼ିଆ ସେ ଲେଫ୍ଟ ରାଇଟ୍ ଲେଫ୍ଟ ରାଇଟ୍। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇତାର ବି କୁଞ୍ଚ ପଡ଼ବାଟା ଷ୍ଟାର୍ଟ ହେଲା। ଧଡ଼ି କାମ ଦେଖୁନ୍, ଧଡ଼ିର ବାନ୍ଧ କାମ ଦେଖୁନ୍, ଆର୍ ବଡିର ବାନ୍ଧ କାମ ଆପଣମାନେ ଦେଖୁନ୍, ଆର୍ ଦେଖୁନ୍ ଆଞ୍ଚଲର ବାନ୍ଧ କାମ, ନାନୀ, ଆଞ୍ଚଲର ବାନ୍ଧ କାମ ଦେଖୁନ୍ କେତେ ସୁନ୍ଦର ୱାର୍କ ହେଇଛେ। ଗଲା ଭିଡିଓରେ ତ ବହୁତ ବଢିଆ ମାନେ ରେସ୍ପନ୍ସ ମିଲିଥିଲା, ଆଉ ବହୁତ ବଢିଆ ବି ଆମକୁ ମାନେ ଲାଇକ୍ କରିଥିଲେ, ସେୟାର କରିଥିଲେ। ଇଥର ବି ଆମେ ଚାହେମୁ କି ଭଲସେ ଭିଡିଓକେ ଦେଖୁନ୍ ଆଉ ଭଲସେ ଆମକୁ ରେସ୍ପନ୍ସ ମିଲୁ। ତ ମୁଇଁ ଫେର୍ ଥରେ ପହଞ୍ଚି ଯାଇଛେ ଲଭଲି ନାନୀଙ୍କର ଘରକେ। ଆର୍ ଦେଖୁନ୍, ଆଜି ବି ବହୁତ ସୁନ୍ଦର ସୁନ୍ଦର ସାନ ଶାଢ଼ୀ ମାନେ ଆସିଛେ। ତ ଆସୁନ୍, ଆମେ ସବୁଠାନୁ ପହେଲା ଭେଟ ହେମା। ଆଜ୍ଞା ଜୁହାର। ଜୁହାର। ନାନୀକୁ ବି ଜୁହାର। କେନ୍ତା ଦୁହେଁ, ଭଲ ଅଛନ୍? ହଁ, ବହୁତ। ତ ଆଜି ଆମେ ଆଜ୍ଞାକୁ ପଚରାମା ଆଜିର କଲେକ୍ସନ ବାବଦରେ। ଆଜ୍ଞା, ଗଲା ଥର ତ ଯେନ୍ କଲେକ୍ସନ ଦେଇଥିଲେ, ଇଥର କେନ୍ତା କଲେକ୍ସନ ଆନିଛନ୍ ଆଉ ଅଫର ଆମର ଲାଗି ଇଥର କେନ୍ତା ରଖିଛନ୍? ଅଫର କେ ଆମେ ତ ପୁରା ରେଟ୍ ପୁରା ଅଫର ନୁ ବି କମ୍ ରେଟ୍ ମାନେ ବର୍ତ୍ତମାନ ଶୋ କରୁଛୁ। ଆଜ୍ଞା। ଆଉ ଆର ଥର ଆମେ ରାମା ଗ୍ରୀନ ଇ ତିନିଟା କଲର ଦିନ, ଆଜିକା ରାମା ଗ୍ରୀନ ତ ଦେଖାମୁ, ତାର ସାଙ୍ଗେ ମିଲନ ସପ୍ତାହ ନୂଆ ଶାଢ଼ୀ ଆନମୁ। ଆଚ୍ଛା, ଆଚ୍ଛା, ମାନେ ଆଜିର କଲେକ୍ସନ ମିଲନ ଶାଢ଼ୀ ମାନେ ଆଏ। ହଁ। ଆଚ୍ଛା। ତାର ଉପରେ ରାମା ଗ୍ରୀନ ଡିମାଣ୍ଡ ବହୁତ ଥିଲା, ଆଉ ଦେଇ ନାଇଁ ପାଇଥିଲୁ, ରାମା ଗ୍ରୀନ ଫେର ରିକଭରି। ପହେଲା ଆମେ ମିଲନ ସପ୍ତାପର ଉପରେ ଦେଖମା। ହେ ନାନୀ, ଆଜି ବି କେତେଟା ଶାଢ଼ୀ ପିନ୍ଧିକିରି ଦେଖାବ ଲେକିନ୍ ବହୁତ ପସନ୍ଦ କରୁଛନ୍। ଦେଖୁନ୍, ମାଛ ଧଡ଼ି, ସୂତା ଧଡ଼ି କଲେକ୍ସନ ଦେଖୁନ୍, ମିଲନ ଶାଢ଼ୀ, ଇତା ବହୁତ ବଢିଆ। ବଢିଆ ବଢିଆ ଫୁଲ କାମ ହେଇଛେ ନି? ହଁ, ଇଟା ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ଅଛେ? ହଁ। ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ହଁ। ଆର୍ ଇତାର ଦାମ କେତେ କହୁଛନ୍? ଇଥିର ଦାମ ହେଲା 9000 ଟଙ୍କା। 9000 ଟଙ୍କା। ତାର ବାଦେ ଆମେ ଆଉ କିଛି କଲେକ୍ସନ ଦେଖମା। ଦେଖୁନ୍, ଡବଲ ବର୍ଡର ନାଇଁ? ହଁ, ଡବଲ ବର୍ଡରର ମିଲନ କାମ ହେଇଛେ। ମିଲନ କାମ ହେଇଛେ। ଇଥି ବ୍ଲାଉଜ ପିସ୍ ଆଇବା? ହଁ, ଇଥି ବି ବ୍ଲାଉଜ। ଇଥି ବି ବ୍ଲାଉଜ ପିସ୍ ଆଇବା? ହଁ। ଆରେ ବାହ, ତ ସବୁ ମିଲନ ଶାଢ଼ୀରେ ବ୍ଲାଉଜ ପିସ୍? ହଁ, ନାଇଁ, କେତେଟା ଥି ଅଛି। ଆଚ୍ଛା। ଯେନ୍ଥି ମାନେ ଚଉଡ଼ା ବର୍ଡର ହେଇଛେ, ଆମେ ସେଥି କରେଇ କହିଛୁ। ଆଚ୍ଛା, ମାନେ ଇ ପାଟ ଧଡ଼ିରେ। ଇଟା କେତେ ବୋଲୁଛନ୍? ହେଟା ବି 9000 ଆସବା। 9000 ଟଙ୍କା ପଡ଼ିଯିବା। ଦେଖୁନ୍, ଆର୍ ଗୁଟେ ପୁରାପୁରି ନୂଆ କଲେକ୍ସନ ଦେଖୁନ୍, ଫୁଲ ଧଡ଼ି ଆଉ ସୂତା ଧଡ଼ି, ଚୁଡ଼େ ଧଡ଼ି ଏ। ଦେଖୁନ୍, ମିଲନ ଶାଢ଼ୀ। ଆଞ୍ଚଲ ଦେଇଛେ। ଓ ଭାଇ, ପିଓର ମିଲନ ଶାଢ଼ୀ। ହଁ। ଏଥି ବି ବ୍ଲାଉଜ ପିସ୍? ହଁ। ଆଚ୍ଛା, ଏତାର ରେଞ୍ଜ କେତେ ରଖିଛନ୍? ଏଇଟା ବି 9000 ଆସବା। 9000 ପଡ଼ିଯିବା। ଆର୍ ଯଦି ଯାହାକୁ ପାଟ ଶାଢ଼ୀ ଦରକାର, ନାନୀ, ସବୁ ଆଭେଲେବଲ ଅଛେ? ହଁ, ଅଛି, ପାଟ ବି ଅଛି, ପୁରା ବହୁତ ଭେରାଇଟିର ଅଛି। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇତାର ଧଡ଼ି କାମ ଦେଖୁନ୍, ଆର୍ ବଡି କାମ ଦେଖୁନ୍, କାମ କେତେ ହେଇଛେ ଆପଣମାନେ ଦେଖି ପାରୁଛନ୍। କାମ ବହୁତ। ଦେଖୁନ୍, ଆଘରୁ ବ୍ଲାଉଜ ପିସ୍ ଦିଶଲାନ, ଆଉ ଦେଖାବାକେ ନାଇଁ ପଡ଼େ। ଆଞ୍ଚଲର ୱାର୍କ ଦେଖି ପାରୁଛନ୍, ବାନ୍ଧତି କେନ୍ତା କାମ ହେଇଛେ। ପୁରା ନର୍ତ୍ତକୀ ମାନଙ୍କର କାମ ହେଇଛେ। ଦେଖୁନ୍, ହାତୀ ଡିଜାଇନ ହେଇଛେ, ହରିଣ ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗୁଛେ। ଆର୍ ବଡି ସାଇଡ୍ ଆପଣମାନେ ଦେଖୁନ୍ କେନ୍ତା କାମ ହେଇଛେ। ଇଟା କେତେ ରେଞ୍ଜ ରଖିଛନ୍? ଇଟା 8500 ଆସବା। ଆଚ୍ଛା, 8500। ନାନୀ, ପୁରା ଶୁନି ଦେବାର ଲେଖେ କୁହ, ପୁରା ଆମର ଅଡିଏନ୍ସଙ୍କର ଘର ଝରକା ମାନେ ଯେନ୍ତା ଖଣ ଖଣ ହେଇଯିବା। ଦେଖୁନ୍, ମିଲନ ଶାଢ଼ୀ କଲେକ୍ସନ ଆପଣମାନେ ବହୁତ ଡିମାଣ୍ଡ କରୁଥିଲେ, ଆପଣଙ୍କର ବହୁତ ମାନେ ଡିମାଣ୍ଡ ରହୁଛେ ମିଲନ ଶାଢ଼ୀ ଲାଗି ବୋଲି। ଇଥି ବି ବ୍ଲାଉଜ ପିସ୍। ଆରେ ବାହ, ହ୍ୟାଣ୍ଡ ୱାର୍କ ହେଇଛେ, ଫୁଲ ବଡି କାମ ଦେଖୁନ୍, ଆର୍ ଧଡ଼ି କାମ ଦେଖୁନ୍। କେତେ ବୋଲୁଛନ୍? ଇଟା ବି 8500। 8500 ପଡ଼ବା। ତ ଆପଣମାନେ ଭିଡିଓକେ ଫାର୍ଷ୍ଟ ନୁ ନେଇକିନି ଲାଷ୍ଟ ତକ୍ ଦେଖୁନ୍। ଆପଣମାନଙ୍କର ବହୁତ କମେଣ୍ଟ ଆସୁଛେ, ଆଡ୍ରେସ ସେଣ୍ଡ କରୁନ୍, ମୋବାଇଲ ନମ୍ବର ସେଣ୍ଡ କରୁନ୍, ସବୁ କିଛି ଫାର୍ଷ୍ଟ ନୁ ନେଇକି ଲାଷ୍ଟ ତକ୍ ମେନସନ କରାହେଇଛେ। ଆପଣମାନେ ଭଲସେ ଦେଖୁନ୍, କିଛି ବି ଅସୁବିଧା ନାଇଁ ହୁଏ। ପୁରାପୁରି ସଠିକ ଦାମ ନାନୀ, ପୁରା ସଠିକ ଦାମ ବତାବେ। 8200। 8200 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଚଉଡ଼ା ଧଡ଼ି, ଫୁଲ ଧଡ଼ି କଲେକ୍ସନ ହେ, ସୂତା ଧଡ଼ି କଲେକ୍ସନ ହେ। ଆରେ ଭାଇ, ଆଞ୍ଚଲର କାମ ଦେଖୁନ୍। ନାନୀ, ଇଥି ବ୍ଲାଉଜ ପିସ୍ ମିଲବା? ଆରେ ଭାଇ, ଦେଖୁନ୍, ଇଥି ବି ବ୍ଲାଉଜ ପିସ୍ ଏଡ୍ ଅଛେ। ଆଉ ଆପଣମାନଙ୍କୁ ମିଲନ ଶାଢ଼ୀରେ ବ୍ଲାଉଜ ପିସ୍‌ର ଟେନସନ ନାଇନ। ଇଟା କେତେ ବୋଲୁଛନ୍? ଇଟା 8000 ପଡ଼ବା। 8000 ଟଙ୍କା ପଡ଼ବା ନାଇଁ? ଆର୍ ଦେଖୁନ୍, ଆର୍ ଗୁଟେ କଲେକ୍ସନ, ପିଓର ସମ୍ବଲପୁରୀ ଡିଜାଇନ ମିଲନ ଶାଢ଼ୀ କଲେକ୍ସନ ଦେଖୁନ୍। ଇଥି ବି ମ୍ୟାଚିଂ କଲର ଆଞ୍ଚଲ ଆସି ଯାଉଛି। ୱାଓ, ବଡିରେ ଯେନ୍ତା କାମ, ଆଞ୍ଚଲ ହେନ୍ତା କାମ। ହଁ। ଆରେ ବାହ! ହାତର କାମ ଏନ୍ତା ହେଇଛେ। ହ୍ୟାଣ୍ଡର କାମ। ଆରେ ବାହ! ନାନୀ, ପୁରାପୁରି ସଠିକ ଦାମ ବତାବେ, କେତେ ପଡ଼ବା ଯେ? 7700 ପଡ଼ବା। ଯେ ନାନୀ, 7500 ବେଲେ 7500 ଫିକ୍ସ? ନାଇଁ, 7700 ହେ। 7700? ହଁ। ପୁରା ଆଉ କମ ବେଶୀ ନାଇଁ ହୁଏ? ନାଇଁ, ପୁରା ଫିକ୍ସ ହେ। ଠିକ୍। ନେକ୍ସଟ କଲେକ୍ସନ ଦେଖୁନ୍, ଇଥି କେନ୍ତା କାମ ହେଇଛେ। ଆଜି ଯାହା କଲେକ୍ସନ ଆପଣମାନେ ଦେଖୁଛନ୍, ଲେଟେଷ୍ଟ କଲେକ୍ସନ ହେ। ଆପଣମାନେ ଆଘୁ ଏନ୍ତା ନୂଆ ନୂଆ କଲେକ୍ସନ କେନ୍ସି ଠାନେ ଦେଖି ନାଇଁ ଥିବେ, ପହେଲା ଆପଣମାନେ ଦେଖୁଛନ୍। ଆଞ୍ଚଲ କାମ ଦେଖିଲେ, ବଡି ସାଇଡ ଦେଖୁନ୍। ନାନୀ, ଇଟା ତ ଇଥି ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ, ଇଥି ନାଇଁ ଆସେ। ନାଇଁ ଆସେ। ଇଟା କେତେ ପଡବା? 7200। 7200। ଆଉ ଦେଖମା କଲେକ୍ସନ। ଦେଖୁନ୍ କେନ୍ତା କାମ ହେଇଛେ। ସବୁ ନୂଆ ନୂଆ କଲେକ୍ସନ। ନୂଆ କଲେକ୍ସନ ପାଇବାକେ ଚାହୁଁଛନ୍, ଘିନବାକେ ଚାହୁଁଛନ୍, ଅନଲାଇନ ଥି ପାଇବାକେ ଚାହୁଁଛନ୍, ତ ସବୁଠାନୁ ପହେଲା ଅର୍ଡର କରୁନ୍, ଆପଣ ପାଇଯିବେ। ଇଥି ବ୍ଲାଉଜ ପିସ୍ ମିଲବା। ହଁ। ଠିକ୍। ପାଟ ଧଡ଼ି ହେଇଯାଇଛି। ପାଟ ଧଡ଼ି ହେଇଛେ ମାନେ ଆପଣମାନେ ସିଓର ହେଇଯିବେ କି ସେଥି ବ୍ଲାଉଜ ପିସ୍ ଅଛେ, ଆପଣମାନେ ପାଇଯିବେ। ଏଥିର ପ୍ରାଇସ୍ ଟା ହେଲା 7000। 7000 ଟଙ୍କା ପଡ଼ିଯିବା। ତ ଆଜିର ଭିଡିଓ ବିଲକୁଲ ବି ଲମ୍ବା ନାଇଁ ହେବେ, ବହୁତ ସର୍ଟ ଭିଡିଓ ହେବା। ଆପଣମାନେ ଆରାମ ସେ ଦେଖୁନ୍, ପୁରାପୁରି ବହୁତ ଛୋଟ ଭିଡିଓ ହେବା। ଆଞ୍ଚଲ କାମ ଦେଖିଲେ, ବଡି ସାଇଡ ଦେଖୁନ୍, ଆରେ ବାହ, କାମ ଦେଖୁନ୍। ଇଟା କେତେ ବୋଲୁଛନ୍? 7000 ପଡ଼ବା। 7000 ପଡ଼ବା। ଇଥି ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇଥି ବି ବ୍ଲାଉଜ ପିସ୍ ନାଇଁ ଆସେ। ମିଲନ ଶାଢ଼ୀ ହେ, ଦେଖୁନ୍। ଆଚ୍ଛା, ଆଞ୍ଚଲର କାମ ଆର୍ ବଡି କାମ ଦେଖୁନ୍। ଇଟା କେତେ ବୋଲୁଛନ୍? ଇଟା 6800 ଆସବା। 6800 ପଡ଼ିଯିବା। ଦେଖୁନ୍, ଇ କଲେକ୍ସନ କେନ୍ତା ହେଇଛେ। ଦେଖୁନ୍, ନାନୀ, ବହେନ, ମା, ମଉସୀ, ବାଇ ଯିଏ ବି ପିନ୍ଧୁନ୍, ସମସ୍ତଙ୍କୁ ବହୁତ ସୁନ୍ଦର ଲାଗବା। ଦେଖୁନ୍, ଏଜ୍ ର ହେନ୍ତା କିଛି ଲିମିଟ ନାଇଁ ନ, କଲେକ୍ସନ ହେନ୍ତା ହେ। ଦେଖୁନ୍, ଇଟା କେତେ ବୋଲୁଛନ୍? 6000 ଟଙ୍କା ମାତ୍ର। ମାତ୍ର 6000। ଦେଖୁନ୍, ଇଥି ବି ବ୍ଲାଉଜ ପିସ୍ ନାଇଁ ଆସେ। ସବୁ ଜିନିଷ ମୁଇଁ କ୍ଲିୟର କରୁଛେଁ, ଆପଣମାନେ ଭିଡିଓ କେ ଫାଷ୍ଟ ନୁ ନେଇକିରି ଲାଷ୍ଟ ତକ୍ ଦେଖୁନ୍। ଆପଣମାନେ ବହୁତ ମେସେଜ କରୁଛନ୍, ମୁଇଁ ରିପ୍ଲାଏ କରି ନାଇଁ ପାରବାର୍। ଆପଣମାନେ ଖାଲି ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍। ଆଞ୍ଚଲ ମେହେନ୍ଦି କଲର, ବଢ଼ିଆ ଲାଗୁଛେ। ଇଟା କେତେ ତକ୍ ପଡ଼ବା? ଇଟା ମାତ୍ର 5500 ଟଙ୍କା। 5500, ନାନୀ, ମିଲନ ଶାଢ଼ୀ। ହଁ। ୱାଓ, 5500। ନେକ୍ସଟ ଦେଖୁନ୍, ଆଉ ଗୁଟେ ହେନ୍ତି କଲର ଟାଇପ ର ଅଛେ, ବଟ୍ ଟିକେ ଡିଜାଇନ ଅଲଗା। ଡିଜାଇନଟା ବହୁତ ଡିଫରେଣ୍ଟ ଅଛେ। ଇତାର ବି ଡିଜାଇନ ପୁରାପୁରି ଡିଟେଲ ହିସାବେ ଦେଖମା। କେତେ ତକ୍ କହୁଛନ୍? ଇଟା ବି ସେମ୍ ରେଟ୍। 5500। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଦୁଇଟା ଡିଫରେଣ୍ଟ ପ୍ୟାଟର୍ନ ମିଲୁଛେ 5500ରେ। ତ ଇହାଦେ ଆମେ ବହୁତ ଖାସ୍ କଲେକ୍ସନ ଦେଖମା ଇ ଥାପିରୁ, ଯେନ୍ଥି କି ବଡ଼ଭାଗି ରାମା ଗ୍ରୀନ କଲେକ୍ସନ ଅଛେ। ଦେଖୁନ୍, ଆମେ, ମାନେ, ଇଟା ଉଚା ରେଟ୍ ନୁ କମ୍ ତକ୍ ଦେଖମା। ଆଚ୍ଛା, ଆଜି ଆମେ ଉଚା ନୁ ତଲକି ଯିମା। ହଁ। ଦେଖୁନ୍, ସାଇନିଂ ବାଲା କଲେକ୍ସନ, ରାମା ଗ୍ରୀନ କଲେକ୍ସନ, ରାମା ଗ୍ରୀନ ସାଙ୍ଗେ ବ୍ଲୁ କଲର। ଆଚ୍ଛା, ଇଥି ବ୍ଲାଉଜ ପିସ୍ ଅଛେ। ହଁ। ତ ଇ ସବୁ ବ୍ଲାଉଜ ପିସ୍ ରହେସି। ଇ ଯାହା ଅଛେ, ଇ ସବୁଥି ବ୍ଲାଉଜ ପିସ୍ ଆଏବା ନାଇଁ? ହଁ, ରହେବା। ଠିକ୍। ତ ଆପଣମାନେ ଆଉ କନଫ୍ୟୁଜନ ଥି ନାଇଁ ରହେବେ। ଇଟା କେତେ ପଡ଼ବା? 10,000। 10,000 ପଡ଼ିଯିବା। ଦେଖୁନ୍, ନେକ୍ସଟ ଆମେ ଏମିତି ସବୁ କଲେକ୍ସନ ଦେଖମା। ଆର୍ ଇଟା ରଜ ଲାଗି ଖାସ୍ କଲେକ୍ସନ ଆସିଛେ, ବଡ଼ ବଡ଼ ଶାଢ଼ୀ ମାନେ। ଦେଖୁନ୍, ସାନ ଶାଢ଼ୀ ମାନେ ବି ଆଭେଲେବଲ ଅଛେ। ଆପଣମାନଙ୍କୁ ଦରକାର ତ ଆପଣମାନେ ନେଇ ପାରବେ, ଆଫୋର୍ଡ କରି ପାରବେ। ମୟୂରୀ ଆଞ୍ଚଲ ନାଇଁ? ହଁ। ଦେଖୁନ୍, ଆପଣମାନଙ୍କୁ ମଲ୍ଟି କଲର କଲେକ୍ସନ ମିଲୁଛେ। ବହୁତ ସାଇନିଂ ଆସବା। ସାଇନିଂ କଲେକ୍ସନ। କେତେ ବୋଲୁଛନ୍? 9500। 9500। ଦେଖୁନ୍, ଫ୍ରେଶ ଫ୍ରେଶ କଲେକ୍ସନ, ନୂଆ ନୂଆ କଲେକ୍ସନ। ଆପଣମାନେ ସବୁଠାନୁ ପହେଲା ପାଇବାକେ ଚାହୁଁଛନ୍, ସବୁଠାନୁ ପହେଲା ଅର୍ଡର କରୁନ୍, ନା ହେଲେ ସବୁଠାନୁ ପହେଲା ଘରକେ ପହୁଞ୍ଚୁନ୍। ଯେନ୍ତା ଆପଣଙ୍କ ସୁବିଧା ହଉଛେ, ଆପଣମାନେ ହେନ୍ତା। ଗଲା ଥର ଭିଡିଓରେ ଏତ୍କି ମାଗିଥିଲେ, ଦେଇ ନାଇଁ ପାରିଥିଲୁ, ଏଇଟା ଫେର୍ ଆସିଛି। ଫେର୍ ଆସିଛି। ହଁ, 9200। 9200। ହେଇ ସେମ୍ ରେଟ୍ ଅଛି ନାଇଁ? ବଢି ନାଇଁ କି କମି ନାଇଁ? ନାଇଁ କି କମି ନାଇଁ। ଦେଖୁନ୍, ସାଇନିଂ ବାଲା କଲେକ୍ସନ, ଆପଣମାନେ ଯତ୍ନେ ଯଦି ରଖବେ ତ ଏଇଟା ବି ବହୁତ ଡିମାଣ୍ଡ ହେଇଥିଲା ଗଲା ଥର ଭିଡିଓରେ। ଦେଖୁନ୍, ଆପଣମାନେ ଖାଲି ଯତ୍ନେ ରଖୁନ୍, ଆରାମ ସେ 20 ବରଷ ବି ଯଦି ବ୍ୟବହାର କରବେ, ଏମିତି ହିଁ ଚମକୁଥିବା। ଦେଖୁନ୍, ଇଟା କେତେ ପଡବା? 8600। 8600। ଇ ସବୁଥି ଆପଣଙ୍କୁ ବ୍ଲାଉଜ ପିସ୍ ମିଲବା, ଆଉ ପୁରା ଲମ୍ବା ଚଉଡ଼ା ଆଏବା। ଆରେ ବାହ, ଗୁଟେ ନାୟାବ, ନୂଆ କଲର। ନାୟାବ କଲେକ୍ସନ ଟେ ଦେଖାଲ। ପୁରାପୁରି ନୂଆ କଲେକ୍ସନ ଦେଖୁନ୍। ମୋର୍ ଭିଡିଓ ବନାଲା ଦିନୁ ଇଟା ଗୁଟେ ପହେଲା କଲେକ୍ସନ ଟେ ଦେଖଲି। ଇଟା କେତେ ବୋଲଛନ୍? ଇଟା 8500। ଇଟା ଆମେ ପିନ୍ଧି କରି ଦେଖାମା। 8500 ପିନ୍ଧିକି ଦେଖାବେ? ହଁ। ଆଚ୍ଛା ଆଜ୍ଞା, ମତେ ଲାଗୁଛେ ନାନୀ ଘରେ ଇ ଶାଢ଼ୀର ଦାମ ଜହ ବତଉଛନ୍, ଆପଣ ଠିକ୍ ଦାମ ବତଉନ୍। ନାଇଁ, ରେଟ୍ ପୁରା 8500। ନାନୀ ଠିକ୍ ରେଟ୍ ବତଉଛନ୍? ଠିକ୍ ରେଟ୍ ବତଉଛନ୍। ଠିକ୍, ଠିକ୍, ଠିକ୍। ତ ଦେଖୁନ୍, ଇ ଶାଢ଼ୀ ଆପଣଙ୍କୁ ପୁରାପୁରି ପିନ୍ଧିକିରି ଦେଖା ହେବା। ଦେଖୁନ୍, ଧଡ଼ ଧାଡ଼ ଧଡ଼ ଧାଡ଼ କୁଞ୍ଚ ମାନେ ପଡୁଛେ। ଲୁକ୍ ଦେଖୁନ୍ କେନ୍ତା ଆସୁଛେ, ମାନେ ସେ ଫଲ୍ସ ବି ଦେବାକେ ନାଇଁ ପଡେ ନାନୀ। ନାଇଁ ପଡେ। ଆରେ ବାହ, କାମ ଦେଖୁନ୍, ଆଞ୍ଚଲ ନାନୀ ପୁରା ବଢ଼ିଆ ସେ ଲେଫ୍ଟ ରାଇଟ୍, ଲେଫ୍ଟ ରାଇଟ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ପୁରାପୁରି ନାନୀ ଆର୍ ଘାଏ ରିପିଟ କରିଦେବେ ଦାମ। ଇଥିର ପ୍ରାଇସ୍ ହେଲା 8500। 8500 ଟଙ୍କା ପଡ଼ିଯିବା। ୱାଓ, କାମ ଦେଖୁନ୍, ବାହାନି ନେବେ ବେଲେ ଆପଣମାନଙ୍କୁ 500 ଟଙ୍କା ଫାଇନ ପଡ଼ବା। ବ୍ଲାଉଜ ପିସ୍ ରେ ୱାର୍କ ହେଇଛେ, ନାନୀ? ସେଥିର ବି ହେଇଛେ, ଆଉ ଇଥିର ବି ହେଇଛେ। ଇଥିର ବି ବ୍ଲାଉଜ ପିସ୍ ରେ ୱାର୍କ? ହଁ। ଆଚ୍ଛା, ସେ ହ୍ୟାଣ୍ଡ ରେ ୱାର୍କ ହେଇଛେ। ହଁ, ହ୍ୟାଣ୍ଡ ୱାର୍କ। ହ୍ୟାଣ୍ଡ ରେ ୱାର୍କ ହେଇଛେ। ଦେଖୁନ୍, ରାମା ଗ୍ରୀନ ଲଭର କିଏ କିଏ ଅନ୍, ଗୁଟେ ପ୍ୟାରା ସା ଲମ୍ବା ଚଉଡ଼ା କମେଣ୍ଟ କରୁନ୍। 8500। 8500। ହେନ୍ତି ଟାଇପ୍ ର ଆର୍ ଗୁଟେ ଅଛେ? ନାଇଁ, ଇଟା ଅଲଗା। ଅଲଗା ଅଛେ, ବହୁତ ଡିଫରେଣ୍ଟ ପ୍ୟାଟର୍ନ ହେ। ଦେଖୁନ୍, ଇ ଶାଢ଼ୀ ଯେତ୍କି ସାଇନ୍ ନାଇଁ ହେବାର୍, ଇ ଶାଢ଼ୀ ଦେଖୁନ୍ ହେତ୍କି ସାଇନିଂ ହଉଛେ। ସୂତା ଶାଢ଼ୀ, ଆପଣ ମାନେ ଜରି ଶାଢ଼ୀ ନାଇଁ ଭାବବେ, ପୁରାପୁରି ଅରିଜିନାଲ ସୂତା ଶାଢ଼ୀ ଏ, ହାତ ବୁନେଇ ଶାଢ଼ୀ ଏ। ଦେଖୁନ୍, ବୁନକର ଆଜ୍ଞାକର ହ୍ୟାଣ୍ଡମେଡ୍ ପ୍ରଡକ୍ସନ। କେତେ ବୋଲଛନ୍? 8000। 8000 ଟଙ୍କା। ଦେଖୁନ୍, ପୁରା ସଜେ ସଜେ ନୂଆ ନୂଆ କଲେକ୍ସନ ରଖା ହେଇଛେ। ଆପଣ ମାନେ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍। ଲଭଲି ନାନୀଙ୍କର କଲେକ୍ସନ ସବୁଠାନୁ ପହେଲା ଦେଖି ପାରବେ, ଘିନି ପାରବେ, ବ୍ୟବହାର କରି ପାରବେ। ଆଞ୍ଚଲ ଦେଖୁନ୍ କେନ୍ତା। ଆରେ ଭାଇ, ଲୁକ୍ ସୋ ବ୍ୟୁଟିଫୁଲ। ଆର୍ ବଡି କାମ ଦେଖୁନ୍। ଆଉ ନାନୀ, ଦାମ କେତେ ଟଙ୍କା ଆଏବା ଇଟା? ଇଟା ବି 8000। 8000 ଆଏବା ନି? ଦେଖୁନ୍, କେନ୍ସି କଲେକ୍ସନ ଅର୍ଡିନାରୀ ନୁହେଁ, ସବୁ ଟାଇଟ୍ ବନେଇ ଏ, ଫାଇନ୍ ସୂତା କଲେକ୍ସନ ଏ। ନାନୀ, ଆର୍ ମୁଇଁ ଠରି ନାଇଁ ପାରେ। ଇ ଶାଢ଼ୀ କେ ତ ପୁରାପୁରି, ପୁରା ସେ କୁଞ୍ଚ ପକେଇକିରି ଦେଖାବେ, କେନ୍ତା ଦିଶବା ଯେ। ଆମର ଅଡିଏନ୍ସ ଲାଇଭ୍ ହିସାବେ ଇ ଶାଢ଼ୀ କେ ଦେଖବେ ଆର୍ ପସନ୍ଦ କରବେ, ସାଙ୍ଗେ ସାଙ୍ଗେ ଗୁଟେ ଗୁଟେ ଶାଢ଼ୀ କେ 10 10ଟା, 20 20ଟା ଅର୍ଡର ଦେବେ। ଦେଖୁନ୍, ତ ଦେଖୁନ୍, କେନ୍ତା ଇତାର ଡିଜାଇନ ବା ଲୁକ୍ ଟା କେନ୍ତା ଆସୁଛେ, ଆପଣ ମାନେ ଦେଖୁନ୍। ୱାଓ, ନାନୀ, ଏତ୍କି ସ୍ପିଡ ଶାଢ଼ୀ ପିନ୍ଧୁଛନ୍। ଦେଖୁନ୍, କୁଞ୍ଚ ପଡଲା ପରେ ଲୁକ୍ କେନ୍ତା ଆସୁଛେ, ଆପଣ ମାନେ ଦେଖୁନ୍। ଫୁଲ ଜୁମ୍ ଆଉଟ୍ କରି ଦେଖଉଛେ, ଆଉ ଟିକେ ଜୁମ୍ କରି ଦଉଛେ। ଦେଖୁନ୍, ଦେଖୁନ୍, ଆଞ୍ଚଲର ୱାର୍କ ଆପଣ ମାନେ ଦେଖୁନ୍। ତ ନାନୀ, ସଠିକ୍ ଦାମ କେତେ ପଡବା ଇଟା? 8000। 8000 ପଡବା ନାଇଁ? ଠିକ୍। ଇତାର ପରେ ଆମେ ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍। ଆରେ, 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 ନାନୀ, ଇଟା କେ ବି ଭଲସେ ଦେଖାବି। ଇଟା ତ ପୁରା ନୁହେଁ ଖୁଲନ୍, ଫେର୍ ବି ପୁରା ମତେ ଇଟା ମୋହନି ଲାଗଲା ଲେଖେ ଲାଗଲାନ। ଆର୍ ଆପଣ ମାନେ ବି ଦେଖବେ ତ ପୁରା ମୋହନି ଲାଗିଯିବା। ଦେଖୁନ୍, ପୁରା ରାତି ଶୁଇ ନାଇଁ ପାରନ୍। ଆର୍ ଭୋକ୍ ସୋସ୍ ନାଇଁ ଲାଗେ। ପୁରା ତନା ବନା ହେଇଯିବେ। ଦେଖୁନ୍, ପୁରା ଛଟକି ହଉଥିବେ, ଇନ୍ତା କଲେକ୍ସନ ଆଏ। ଓ ଭାଇ, ଦେଖୁନ୍। ନାନୀ, ହେନ୍ତା ନାଇଁ ଥୁଅ, ଇଟା କେ ବି ଟିକେ ପିନ୍ଧିକି ଦେଖ। ନାଇଁ, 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 ଏତ୍କି ବି ତ ହଇରାଣ ହେବାକେ ପଡବା। ନାନୀ କେ ମୁଇଁ ବହୁତ ହଇରାଣ କରୁଛେ, ନାନୀ, ରାଗ ନାଇଁ ହେବ, ହେଁ? ଦେଖୁନ୍, କଲେକ୍ସନ ଦେଖୁନ୍, ଭେରାଇଟି ଆପଣ ମାନେ ଦେଖୁନ୍। ଇତାର ବି କୁଞ୍ଚ ପଡବାଟା ଷ୍ଟାର୍ଟ ହେଲା। ଧଡ଼ି କାମ ଦେଖୁନ୍, ଧଡ଼ିର ବାନ୍ଧ କାମ ଦେଖୁନ୍, ଆର୍ ବଡିର ବାନ୍ଧ କାମ ଆପଣ ମାନେ ଦେଖୁନ୍, ଆର୍ ଦେଖୁନ୍ ଆଞ୍ଚଲର ବାନ୍ଧ କାମ। ନାନୀ, ଆଞ୍ଚଲର ବାନ୍ଧ କାମ ଦେଖୁନ୍, କେତେ ସୁନ୍ଦର ୱାର୍କ ହେଇଛେ। ନାନୀ, ଇଟା କେତେ ରେଞ୍ଜ ରଖିଛନ୍? ଇଟା ବି 8000 ଅଛି। 8000 ପଡ଼ିଯିବା ନାଇଁ? ଠିକ୍। ତ ଇହାଦେ ଆମେ ଭିଡିଓ କେ କଣ୍ଟିନ୍ୟୁ କରମୁ, ଆଉ ବାକି କଲେକ୍ସନ ମାନେ ଦେଖମା। ଦେଖୁନ୍, ରାମା ଗ୍ରୀନ ଖାସ୍ ଖାସ୍ କଲେକ୍ସନ ମାନେ ଇଥର ବହୁତଟେ ନାନୀ ଘରେ ଆନିଛନ୍। ସବୁ ନୂଆ ଡିଜାଇନ, ନୂଆ ପ୍ୟାଟର୍ନ ଆଇଛି। ସବୁ ନୂଆ ଡିଜାଇନ, ନୂଆ ପ୍ୟାଟର୍ନ। ହଁ। ଦେଖୁନ୍, ଏନ୍ତା ନାଇଁ ଯେ ମାନେ ଇଟା ପୁରୁଣା କଲେକ୍ସନ ଏ, ପୁରା ନୂଆ କଲେକ୍ସନ ଦେଖୁନ୍। 7500। 7500 ଟଙ୍କା ପଡ଼ବା। ତାରପରେ ଦେଖୁନ୍ ଆର୍ ଗୁଟେ କଲେକ୍ସନ। ନାନୀ, ଇଟା ତ ପିଙ୍କ କଲର ସମସ୍ତଙ୍କର ଫେଭରେଟ ଏ। ହଁ। ଇଟା କେ ଟିକେ ଭଲସେ ଡିସପ୍ଲେ କରବେ ତ, କେନ୍ତା ଲୁକ୍ ଆସବା ଯେ ଟିକେ ପିନ୍ଧିକି ଦେଖେଇଦେବେ। ଦେଖୁନ୍, ପିଙ୍କ ରେ ବ୍ଲୁ ଆର୍ ୱାର୍କ ଦେଖୁନ୍, କେତେ ଫାଇନ୍ କାମ ହେଇଛେ, ଆପଣ ମାନେ ଦେଖି ପାରୁଛନ୍। ଗୁଟେ ଶାଢ଼ୀ ବୁନବାକୁ ଗଲେ ବୁନକର ଆଜ୍ଞାକୁ ମୋର୍ ହିସାବେ, କିଛି ନା ହେଲେ ବି ଆଜ୍ଞା, ଆପଣ ବତାବେ କେତେ ଦିନ ଲାଗୁଥିବା? ଗୁଟେ ଶାଢ଼ୀ ବୁନବାକେ 2ରୁ 3 ଦିନ ଲାଗୁଛେ। 2ରୁ 3 ଦିନ? ବାପରେ! ତ ଦେଖୁନ୍, ଇ ଶାଢ଼ୀ କେନ୍ତା ଦିଶୁଛେ ଆପଣ ମାନେ ଦେଖୁନ୍। ଇତାର କୁଞ୍ଚ ପଡ଼ଲା, ଆର୍ କୁଞ୍ଚର ଲୁକ୍ ଦେଖୁନ୍, ଆଞ୍ଚଲ ଲୁକ୍ ଦେଖୁନ୍। ପୁରାପୁରି ସଠିକ୍ ଦାମ କହେବେ? 7500। ଆର୍ ଆଞ୍ଚଲ ସାଇଡ୍ ଟିକେ ଭଲସେ ଦେଖାବେ। ନାନୀ, ଆଞ୍ଚଲ ସାଇଡ୍ ଦେଖୁନ୍, ଆଞ୍ଚଲ ସାଇଡ୍ ଆପଣ ମାନେ ଦେଖୁନ୍, ବଡି ସାଇଡ୍ ଆପଣ ମାନେ ଦେଖୁନ୍, ଠିକ୍। ତାର ବାଦେ ଆମେ ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍, ଇଟା ବି ପିଙ୍କ ରେ ବ୍ଲୁ କଲର କମ୍ବିନେସନ ରେ ଶାଢ଼ୀ ଅଛେ। ଇତାର ବି ଆପଣ ମାନେ ଲୁକ୍ ଦେଖି ପାରବେ, ମାନେ ୱାର୍କ ଦେଖି ପାରବେ, ପ୍ରାଇସ୍ ଟା ବି ଜାନି ପାରବେ। ଛଅ ଧଡ଼ିରେ ଅଛେ, ପାଟ ଧଡ଼ିରେ ଅଛେ, ଆଉ ମାଝ ଧଡ଼ିରେ ଅଛେ। ଦେଖୁନ୍, ବଡି ସାଇଡ୍ ପୁରାପୁରି ଜେନୁଇନ ଦାମ ବତାବେ। 7300। 7300 ଟଙ୍କା। ବାପରେ, ଯାହା ଦେଖଲେ ସବ୍ ଦେଖୁନ୍, ଯାହା ଦେଖବେ ସବ୍ ରାମା ଗ୍ରୀନ କଲେକ୍ସନ ହେ। ତେରୁ ଇ କଲେକ୍ସନ ଦେଖୁନ୍, ରାମା ଗ୍ରୀନ ଆଉ ରେଡ୍ କଲର କମ୍ବିନେସନ ରେ ଅଛେ। ମେରୁନ୍ ବି ଟିକେ ଟିକେ, ମାନେ କମ୍ବିନେସନ କରା ହେଇଛେ। ଦେଖୁନ୍। ଇଥିର ଗଲା ଥର ଇଟା ଟିକେ ଡିଜାଇନ ଅଲଗା ଥିଲା, ଏଇଥର ଡିଜାଇନ ଟିକେ ବଦଲିଛେ, ବାକି ଧଡ଼ିଟା ସେମ୍ ଆସି ଯାଉଛି। ଟିକେ ନୂଆ ଅପଡେଟ ହେଇଛେ। ହଁ, ଟିକେ ନୂଆ ଡିଜାଇନ ଅଛି। କେତେ ବୋଲଛନ୍ ରେଟ୍? ଏଇଟା ହେଇ 7000 ଅଛି। 7000। ହଁ। ଦେଖୁନ୍, 7000 ରେଞ୍ଜ ରଖା ହେଇଛେ। ରହିଗଲା ଆଉ କେତେଟା କଲେକ୍ସନ, ତ ଆପଣମାନେ ବିଲକୁଲ ବି ୱରି ନାଇଁ ହୁନ୍, ଭିଡିଓ ବେଶୀ ଲମ୍ବା ନାଇଁ ହୁଏ। ଇତାର ବି ଦାମ ଜାନମା। କାମ ଆପଣମାନେ ଦେଖୁନ୍, ଯେନ୍ ଶାଢ଼ୀ ଆପଣମାନେ ଦେଖୁଛନ୍, ଘିନୁଛନ୍, ସବୁ ଶାଢ଼ୀ ଭଲ୍ ଲାଗ୍ବା। 7300। 7300। ବାଉନିବାର ବାଗିର ଇନେ କଲେକ୍ସନ ହିଁ ନାଇନ, ସବୁ ନୂଆ କଲେକ୍ସନ ହେ। ଦେଖୁନ୍। ଏଇଟା ଆଉ ଗୋଟେ ପିସ୍ ଅଛି ଏଇଠି। ତ ଇଟା ଯୁଡ଼ି ଅଛେ ନାଇଁ? ନାଇଁ, ଅଲଗା ଡିଜାଇନ। ଟିକେ ଅଛି। ଟିକେ ଅଲଗା ଅଛେ, ଟିକେ ଅଲଗା ଡିଜାଇନ ଅଛେ। ଅଲଗା ଅଛି। ବାକି ପ୍ରାଇସ୍ ଟା ଗୋଟେ। ଦେଖୁନ୍, ମୁଇଁ କାଣା ଡିଫରେଣ୍ଟ ଅଛେ ମୁଇଁ ଆପଣଙ୍କୁ ଦେଖଉଛେ। ହଁ, ହଁ। ଦେଖୁନ୍, ଇ ବାନ୍ଧ ମଧ୍ୟେ କେନ୍ତା କାମ ହେଇଛେ, ଆର୍ ଇତାର ବାନ୍ଧ ମଧ୍ୟେ ଦେଖୁନ୍ କେନ୍ତା କାମ ଅଛେ। ବହୁତ କିଛି ଡିଫରେଣ୍ଟ ୱାର୍କ ଅଛେ। ଇଟା କେତେ ପଡବା? ହେଇ 7300। 7300 ଟଙ୍କା ପଡ଼ିଯିବା। ତ ଦେଖଲା ବେଲକେ ମାନେ ଜୁଡ଼ୁଆ ନାନୀ ବହିନ ବାଗି ଲାଗୁଛନ୍। ନେକ୍ସଟ କଲେକ୍ସନ ଦେଖୁନ୍, ରାମା ଗ୍ରୀନ ସ୍ପେସିଆଲ ଛଅ ଧଡ଼ିରେ ଅଛେ। ଇତାର କାମ ଦେଖୁନ୍, ଇଟା କେତେ ବୋଲୁଛନ୍? ଇଟା 7500। 7500 ଟଙ୍କା ପଡବା। ଦେଖୁନ୍, ଫୁଲ ସ୍କ୍ରିନରେ ଫୁଲ ଶାଢ଼ୀର ଡିଜାଇନ। ତ ଦେଖମା, ଆଉ ଗୁଡ଼ା ଦୁ କଲେକ୍ସନ ରହେଲା, ଭିଡିଓ ବେଶୀ ଲମ୍ବା ନାଇଁ ହୁଏ। ସାଙ୍ଗେ ସାଙ୍ଗେ ଦେଖୁନ୍ ଦେଖୁନ୍ ସରିଯିବା। ଓ, ଆସିଗଲା ଧଡ଼ି ସପ୍ଟା ବାଲା ନାଇଁ? ଦିହି ସାରା ପେପର ଡିଜାଇନ ହେଇଛେ। ଆର୍ ଆପଣମାନଙ୍କୁ ଏଥି ଫେରା ଡିଜାଇନ ବି ମିଲୁଛେ। ଦେଖୁନ୍ ବଡିର କାମ। ଆର୍, ସରି, ବଡିର କାମ, ସେଟା ଆଁଚଲ ସାଇଡ ଥିଲା। ଇଟା କେତେ ବୋଲୁଛନ୍? 7000 ପଡବା। 7000 ପଡବା। ତ ଫାଇନାଲ ଆଉ ଦି ପିସ୍ ରହେଲା। ଦେଖୁନ୍, ଇ କଲେକ୍ସନ, ମାନେ shining collection, 3D work collection. ଆଉ ଇଟା ଅଛେ କେତେ? 6500 ଅଛି। 6500, ଛଅ ଧଡ଼ିରେ ନାଇଁ? ଛଅ ଧଡ଼ି। ଦେଖୁନ୍, 6500 ଟଙ୍କାର କଲେକ୍ସନ। ଏଇଟା ବି ଗଲା ଭିଡିଓରେ ଆମେ ପିନ୍ଧେଇ କରି ଦେଖିଥିଲା, ବହୁତ ଡିମାଣ୍ଡ ହେଇଥିଲା। ହେଇଥିଲା? ହଁ, ବହୁତ। ଆଚ୍ଛା। ଡିମାଣ୍ଡ, ବହୁତ ଜଣ ମାଗିଥିଲେ, ଦେଇ ନାଇଁ ପାରିଥିଲୁ, ଏଇଟା ଫେର ଆସିଛି। ଫେର ଆସିଛି। ଆଉ ଇଥର କେତେ ପିସ୍ ଆଣିଛନ୍ ଏଇଟା? ଏଇଟା ଗୁଟେ ପିସ୍ ଆଇଛି, ଆଉ ତାର ଅଲଗା କଲର। ନାଇଁ, ନାଇଁ, ଇ ଯେନ୍ ଦେଖାଲେ। ରାମା ଗ୍ରୀନ ଟା ଗୁଟେ ହିଁ ଆସିଛି। ଗୁଟେ ହିଁ ଆଇଛି। ଇତାର ଦାମ କ୍ଲିୟର କରବେ? 6500। ଆଚ୍ଛା, ଆର୍ ହାତେ ଯେନ୍ ଧରିଛନ୍? ଏଇଟା ବି 6000, ମାନେ ସେମ୍ ଡିଜାଇନ ହେ, କଲର ଅଲଗା ଅଛି। ଆଚ୍ଛା, 6000, 6000 କି 6500? 6500। 6500 ନା? ହେ ଆଘରଟା ବି 6500, ଏଇଟା ବି 6500। ହଁ। ଦେଖୁନ୍ କଲେକ୍ସନ। ତ ଆପଣମାନେ ସାଙ୍ଗେ ସାଙ୍ଗେ ନାନୀକୁ ଅର୍ଡର ଦଉନ୍। ଠିକ୍, ତ ଏଥର ମତେ ବିଦା ଦଉନ୍, ବାହାରୁଛେ, ଜୁହାର। ଜୁହାର।